ଇଟା ସକାଲୁ ମୁଇଁ ଆଇଛେଁ ଆମର୍ ଖଲା ଆଡ଼କେ। ତ ଦେଖୁନ୍, ମୋର୍ ଗଛ୍ ମାନେ କେଡ଼େ କେଡ଼େ ହେଇଗଲାନ। ବାଇଗନ୍ ଗଛ୍ ଇଟା ସେ ପଲ୍ହା ପଡ଼ଲା ଠାନୁ ନି କେଁ ବଡ଼ ବଡ଼ ହେଇଗଲାନ। ଫୁଲ୍ ଗଛ୍ ମାନେ ବି ନି ଜଗାବାର୍। ଇଟା ନୂଆଖାଇ ଦିନୁ ଭେବା ଭଲ୍ କରି ନି ଆଏବାର୍ ବୋଲେ ଜଗେଇ ନି ପାରବାର୍। ଆର୍ ଜହ୍ନି ଗଛ୍ କେନ୍ତା ସୁନ୍ଦର୍ ହେଇକରି ବଢ଼ଲାନ। ତାପରେ କାକେର୍ ଗଛ୍ ବି ପୁରା ଯେନ୍ ଜଗେଇ ଦେଇଥିଲି ନି କେଁ, ପୁରା ବଢ଼ିଆ ହେଇଛେ। ଆର୍ ଇ ବାଇଗନ୍ ଗଛ୍ରେ ଫୁଲ୍ କଷି ବି ଧରି ଆଏଲାନ, ବାକି ନି କେଁ ପୋକ୍ ଟିକେ ଲାଗିଛେ। ଆଉ ଭେଣି ଗଛ୍ ବି ହେଇଗଲାନ ବଡ଼୍ ବଡ଼୍, ଏଦେ ଫଲବାନ ଆର୍ କେତେ ଦିନ୍ ଗଲେ। ତାପରେ ଇଟା ଏଭେ ଦିଆ ହେଇଥିଲା ମେକା, ହେଲେ ବଡ଼୍ ବଡ଼୍ ହେଲାନ। ଆର୍ ଇ ଆଡ଼ର୍ ମେକା ଗଛ୍ ମାନେ ତ ଏଦେ ବଡ଼୍ ହେଇଗଲାନ ପୁରା। ତ ଇନର୍ ମାଏଟ୍ର ଲାଗି ନି କେଁ କେଡ଼େ ସୁନ୍ଦର୍ ହେଇଛେ ପୁରା। ବାକି ଇଟାକେ ଜଗାଲେ ଯେ ଆର୍ ଟିକେ ଭଲ୍ କରି ଅଧା ଜିନିଷ୍କେ। ଦେଖୁନ୍, ଭେଣି ଗଛ୍ ବି କେନ୍ତା ସୁନ୍ଦର୍ ହେଇଛେ। ଆଉ ଇଟା କେତେଟା ଶାଗ୍ ଗଛ୍ ଅଛେ, ଯେନ୍ ଖଡ଼ା ଶାଗ୍ ଗଛ୍, ଇଟା ବି ବଢ଼ିଆ ହେଇଛେ। ତ ହେଟା ବି କାକେଡିର୍ ହେନ ରାଞ୍ଜ ନି ଦେଇନ ବୋଇଲେ ନି କେଁ ତଲେ ମାଡ଼ିଛେ, ଭେବା ଆଏଲେ ଦେଇ କରାମି। ତ ସେଟା କେନ ରଖିଛନ୍ ଯେ ନି ପାଏବାର୍, ନି ହେଲେ ତ ନିଜେ ଗାଡ଼ି ଦେଲେ ବି ହେବା। ତ ଭଲ୍ ଲାଗ୍ସି ଏକା। ତ ଏଇଟା ଚାଲି ଆଏଲା ବାଗି ଆଇଛେଁ ସକାଲୁ। ତ ସୂର୍ଯ୍ୟ ବି ଟିକେ ଟିକେ ବାହାରଲେନ ଇହାଦେ। ଆର୍ ଇ ସୂର୍ଯ୍ୟ କିରଣ ବି ପାଏବାର୍ କଥା ସକାଲୁ, ଭିଟାମିନ୍ D। ତ ଆମର୍ ଇନିକେ ନିକେ ଡାଇରେକ୍ଟ ସୂର୍ଯ୍ୟ ଆସୁଛନ୍। ଆଉ ଇନ ତ ହେ ଲିମ୍ ଗଛଟେ ଅଛେ ଯେ ଇହାଦେ ଛେଁକି ଦେଇଛନ୍ ବୋଇଲେ ନିକେ ବଢ଼ିଆ ପୁରା କମ୍ ଆସୁଛେ। ତ ହେଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ଷ୍ଟପ୍ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ଆମର୍ ବାରିର ଭିଡ଼ିଓଟା ଆରମ୍ଭ କରୁଛେଁ, ଯେହେତୁ ସକାଲୁ ସକାଲୁ ଇନିକେ ଆଇଛେଁ। ତ ଇନିକେ ଆସ୍ଲେ ନି ପୁରା ସବୁଆଡ଼େ କିନ୍ଦ୍ରି ବୋଇଲେ କେନ୍ତା ବଢ଼ିଆ ଲାଗୁଛେ। ଦେଖୁନ୍, ଗଛ୍ ମାନେ ପୁରା କେନ୍ତା ସୁନ୍ଦର୍ ଦିଶୁଛେ ସତେ। କେନ୍ ତାମାନେ ସେ ଗାଁ ପୁରା ସେ ଯେନ୍ ଚାଷ୍ କରସନ୍ ନି କେଁ, ସେନ୍ତା ଠାନ୍କେ ଆସ୍ଲା ଲେଖେନ୍ ଦିଶୁଛେ। ଯେହେତୁ ହେ ଜାଗା ମାନେ ଟିକେ ଟିକେ ସଫା କରବାର୍ ଅଛେ ବୋଇଲେ ନି କରବାର୍ ତାଲି। ହେଟା ଭେବାକେ ଆସ୍ଲେ କହେମି, ଯଦି ଆଜି ଆସ୍ବେ ବୋଇଲେ। କାଲି ତ ନାଇଁ ଆସି କାଏଁ ସେ, କାଲି ନାଇଁ ଆସିବା କେନ୍ ଲାଗୁଛେ। ବୋଇଲେ ସେ ତ ନୂଆଖାଇ ମାନୁଛନ୍, ବାସି ତିଆସି ସବୁ ମାନୁଛନ୍ କାଏଁ ସେ, ସେଥିର ଲାଗି। ତ ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗେ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍, ଆଜି କାଣା କାଣା କର୍ମା ଯେ ଫେର୍ ଆଏଜ୍ ଠାନୁ ସକାଲୁ ଇଟା ଭିଡ଼ିଓ ଆରମ୍ଭ କଲିନ। ଆଜି ପୁରା ବାରିକେ ଆଇଛେଁ, ଆଉ ଛତି ଫୁଟିଛେ କେଁ ବୋଲି ଆଇছিଥିଲି ଯେ ଛତି ନାଇଁ ଫୁଟି। ବୋଇଲେ ନି ଫୁଟବାର୍ ନ, କାଦୋ ବାଗିନ୍ ହେଇଗଲା ସେ ଜାଗା। ବୋଇଲେ ସେଟାକେ, ତାମାନେ ସେ ଇଚିରେ ଦେଇଛନ୍ ଯେନ୍ ପୁଆଲକେ, ଉପର ତଲ୍ ଉପର କରିଦେଇଛନ୍। ବୋଇଲେ ପଛେ ଯଦି ବର୍ଷା ଟିକେ ଟିକେ ହଉଛେ, ଫୁଟବା ବୋଇଲେ ଫୁଟବା, ନି ଫୁଟେ ବୋଇଲେ ନାଇଁ ଫୁଟେ ଆରୁ। ତ ଇହାଦେ ଟିକେ ଚାଲି ଚାଲି ତ ଯିମି, ହେଥିର ଲାଗି ଇ ଫୁଲ୍ ଗଛ୍ ମାନଙ୍କୁ ଘିଚି ନେମି କେଁ, ଘରେ ଅଧା ଜଗାମୁ ବୋଲିକରି ଭାବୁଛେଁ। କେନ୍ତା କରମୁ ଯେ କିଆନେ। ଇହାଦେ ଖରା ହେବା, ଇହାଦେ ନି ଜଗଉଁ, ଜଗାଲେ 4 ବଜେ ଆଡ଼େ ଜଗେଇଦମୁ। ତ ଇନ ବି ଅଧା ଜଗେଇ ଦେଇଥିଲେ, ଇନ ଫୁଲ୍ ଫୁଟବା ଭଲସେ। ବାକି ଲେଟ୍କେ ଟିକେ ଜଗାଲେ ନି କେଁ, ଲେଟ୍କେ ଏକା ଫୁଲ୍ ମିଲସି ଭଲ୍। ଆଉ ଯେ ଜଲ୍ଦି ଜଗେଇଦେଲେ ଜଲ୍ଦି ସେ ପୋକ୍ ପୁକା ଲାଗିକରି ମରିଯାଏସି। ତ ଚାଲୁନ୍, ଇହାଦେ ଘରକେ ଯିମା, ଫେର୍ କାଣା କାଣା କରମି ଯେ ଦେଖମା। ଲାଲ୍ ଭାଜି ଗଛ୍ କେନ୍ତା ହେଇଗଲା, ମୁଇଁ ଆପଣମାନଙ୍କୁ ଦେଖଉଛେ। ଦେଖୁନ୍, ଲାଲ୍ ଭାଜି ଗଛ୍ ହେଇଛେ ତାଲ୍, ବାକି ନି କେଁ ପୋକ୍ ଲାଗିଗଲାନ। ଯଦି ଇଟା ଥିବା ବୋଇଲେ ମଞ୍ଜି ହେଇଯିବା, ହେଥିର ଲାଗି ନେଇ ତୁଲି। ଆଉ ଅଧା ଭଲ୍ ହେଇଛେ ଟିକେ, ସେ ଡାଙ୍ଗ ଡାଙ୍ଗ ଭାଙ୍ଗିଗଲା, କେନ୍ତା ମୁଟା ମୁଟା ହେଇଛେ ଗୁଟେ ଗୁଟେ ଗଛ୍। ଦେଖୁନ୍, ବଢ଼ିଆ ହେଇଛେ ପୁରା। ଇଏ ଦେ, ଇଟା ତ ପୁରା ସେ ଖଡ଼ା ଗଛ୍ ବାଗିନ୍ ହେଇଛେ, ସୁନ୍ଦର୍ ହେଇଛେ, ଗୁଟେ ଏକ୍ଲା ଅଛେ ଯେ। ବୋଇଲେ ଇଟା ଦେଖୁନ୍ କେନ୍ତା ହଉଛେ ଯେ, ନାଇଁ ହେଲେ ତ ମଞ୍ଜି ହେଇଯିବା। ମଞ୍ଜି କରିଦେଲେ ବି ଫେର୍ ପଛେ ବୁନି ହେବା ନ, ହେନ୍ତା ହେସି। ବର୍ଷା ମାସଟା ଟିକେ ପୋକ୍ ଲାଗିଯାଏସି। ଆଉ ଶୀତ ମାସେ ଦେଖୁନ୍, ବାଇଗନ୍ ଗଛ୍କେ ବି ଟିକେ ଟିକେ ପୋକ୍ ଲାଗିଗଲାନ ପୁରା, ଯେନ୍ଟା ସେ ଯେନ୍ ଇନ ଯେନ୍ ଅଛେ। ଭେବାକେ ନେବ ଅଧା ତୁମେ ଜଗାବ, ଆଉ ଯେ ଇନ ଜଗେଇଦେବ ବୋଇଲି ବେଲକେ ସେ ନି ନେବାର୍ ତାଲି। ତ ଇଟା ଇହାଦେ ଟିଫିନ୍ ବନେଇଦେଲିନ, ଆଉ ପକୋଡ଼ି ବନେଇ ଦେଇଛେଁ ଆଜିକା। ଏଟା ବହୁତ ଦିନ ହେଲାନ ନି ବନେଇତେ। ତ ଆମେ ତ ଇ ଛାଡ଼ଖାଇ ଦିନ ବନେଇଥିନୁ ଯେ କେହି ବି ନି ଖାଇ। ତ ଇଟା ଆଜି ଟିଫିନ୍ କରିଦେଲି, କେତେ ରୁଟି ସବୁଦିନ ଖାଇବେ ବୋଇଲି ଆରୁ। ଆଉ ଟିଫିନ୍ ହେଇଗଲାନ ରେଡ଼ି, ଆଉ ଚଟନି ବି ବାଟି ଦେଇଛୁଁ। ଚଟନି ବି ରେଡ଼ି ହେଇଯାଇଛେ। ଇହାଦେ ଇଟା ଦେଇଦେମୁନ ସମସ୍ତଙ୍କୁ ଖାଇବାର୍ ଲାଗି। ତ ଖାଇସାରିଲା ପରେ ଫେର୍ ରନ୍ଧା ବଢ଼ା କର୍ମା। ଆର୍ ମୁନି ଲାଗି ଫେର୍ କରିଦେଇଛେଁ ଭାତ୍, ଯେନ୍ଟାକି ସେ କହିଥିଲା। ଆମର ଭାତ୍ ବନେଇ ଦେଇଛେଁ ତାର୍ ଲାଗି। ତ ଏଇଟା ଛାନିଦେମି, ସେ ଖାଇକରି ଯିବା। ହେଇଗଲାନ ଭାତ୍ଟା। ତ ଏନ୍ତା ଧୋବ୍ ଭାତ୍ ହେଇଥିଲେ ତାହାକେ ବହୁତ ଭଲ୍ ଲାଗ୍ସି। ଏଥିରେ ନି ଆର୍ କିଛି ତାହାକେ ଦରକାର ବି ନି ପଡ଼େ, ଖାଲି ଆଚାର କି ଦହି ଟିକେ ଯଦି ଦେବେ ବୋଲେ ଖାଇବା। ଆଚାର ତ ବେଶୀ ନି ଖାଏ, ଦହି ଦୁହା ଟିକେ ଦେଲେ ଖାଇବା। ବେଲେ ଏଇଟାକେ ଛାନି ଦେସି, ଭାତ୍ ହେଇଗଲାନ। ତ ସବୁ ଗୁଟା ମସଲାକେ କାଢ଼ିଦେମି, ଯେନ୍ଟାକି ଗୁଟାଟା ଦେଇ ଦେଇଛେ। ଆଉ କେନ୍ତା ସୁନ୍ଦର କଲର୍ ଆସିଛେ। ଆର୍ ଛୁଆମାନେ ଯେନ୍ଟା ଖାଇବେ ସେଟା ବନେଇଦେଲେ ଇ ଲୋକକୁ ବି ଭଲ୍ ଲାଗ୍ସି। ଆର୍ ଆଏସି 3 ବଜେ କିନି ବୋଇଲେ ଟିକେ ଭାତ୍ ଟିକେ ଖାଇକରି ଗଲେ ଭଲ୍। ହେଥିର ଲାଗି ମୁଇଁ ଇଟା ଏନ୍ତା କରି ତାହାକେ ଚାଉଲ୍ ଟିକେ ରଖିଛେଁ ବୋଇଲେ ଚାଉଲ୍ ଅନା ହେଇଛେ। ଆଉ ଏନ୍ତା କରି ବନେଇ ଦେସି, ହେଥିର ଲାଗି ରଖିଥିସି ସବୁ ଜିନିଷ୍ ଟିକେ ଟିକେ। ଇଟା କେନ୍ତା ଫ୍ରାଏ କରିଦେଲେ ନି ଖାଏ, ଏନ୍ତା ଯଦି ସାଧା ଏନ୍ତା ଧଲା ଭାତ୍ କରିଦେବ ବୋଲେ ନି ବହୁତ ସଉକିରେ ଖାଏସି। ତ ତାର୍ ସ୍କୁଲ ଗଲା, ଟିଫିନ୍ ଇଟା ବୋଲୁନ୍, ଇଟା ତ ଭାତ୍ ନି କୁହାଯାଏ, ଇଟା ଟିଫିନ୍ ତାର୍ ଖାଇକରି ଯିବା। ତ ଇହାଦେ ଇଟା ଟିଫିନ୍ ପତର୍ ସବୁ ରେଡ଼ି ହେଇଗଲାନ। ମୁନିରଟା ବି ତାର୍ ସ୍କୁଲ ଗଲା, ସ୍କୁଲ ବୋଲସି ନ, ହେଟା କଲେଜ ଗଲା, ତାର୍ ଖାଇବାର ବି ରେଡ଼ି ହେଇଗଲାନ। ସେ ଗଧା ପଧା କରି କରି ବି ରେଡ଼ି ହେଲାନ। ଆଉ ଆଘୋ ଲୋପା ବାପାକେ ଦେଇଦେମି ଭୁଜା ପକୁଡ଼ି ପୁକୁଡ଼ା, ସେ ଖାଇବେ। ତାପରେ ମୁନି ତ 9 ବଜେ ଆଡ଼େ ଖାଇବା, 9, 9:30, 9:15 ଆଡ଼କେ। ତ ଏଟା ଛାନିକରି ଢାପି ଦେଇଥିମି। ଦେଖୁନ୍ କେତେ କମ୍ ଚାଉଲ୍ ଭାତ୍ ଲଗେଇ ଦେଇଥିମି। ତ ହେଟା ପକୋଡ଼ି କରି ସାରଲି, ମୁନିର୍ ଲାଗି ଭାତ୍ କରି ସାରଲି, ଆଉ ଏଇଟା କଚୋଡ଼ି ଛାନୁଛେଁ। ଆଉ ଏଇଟା ବହୁତ ଦିନ କର୍ମୁ କର୍ମୁ ବୋଲଛୁଁ, ଆର୍ କଚୋଡ଼ି ଯୁଡ଼େ ଥିବା ବୋଲେ ନିକେ ଛୁଆମାନଙ୍କର୍ ଲାଗି ବି ଭଲ୍ ହେସି, ଚାଟ୍ ଚୁଟା କରବ କି ବଡ଼୍ ଲୋକ୍ ବି କେତେବେଲେ କାଣା ଟିକେ କରିକି ଖାଇ ବି ପାରବ। ଆଉ ଭଲ୍ ଲାଗ୍ସି କଚୋଡ଼ି, ଏଇଟା ଲୁଚି ବୋଲୁନ୍ ନ, କଚୋଡ଼ି ବି ବୋଇଲେ ବି ହେବା, ଲୁଚି ବୋଇଲେ ବି ହେବା। ତ ଏଇଟା ଛାନତେଲ୍ ଯାଉଛେ। ଆଜି ଏଇଟା ଟିକେ କରିଦେସୁଁ, ବହୁତ ଦିନ କର୍ମୁ କର୍ମୁ ବୋଲଥିଲୁ। ପୁରା ଏଇଟା ତ କମ୍ ଆଞ୍ଚରେ ପୁରା ହେସି, ପୁରା ଧିମି ଆଞ୍ଚରେ ପୁରା। ବେଲବାର ବହୁତ କଷ୍ଟ। ହେଲେ ଏଇଟା ସବୁ ଛାନି ଛୁନା କରି ରେଡ଼ି କରି ସାରଲେ, ତାପରେ ଯେ ଆଜି ରନ୍ଧା ବଢ଼ା କର୍ମୁ। ଆଜି ଟିକେ ସୁସ୍ତା ରାନ୍ଧମୁ, ଆଜି ହରବରି କରି ନାଇଁ ରାନ୍ଧମୁ। ତ ଲୁଚି ବନେଇ ସାରଲୁନ, ଆଉ ବହୁତ ମେହନତ କାମ ହେ। ବୋଇଲେ ଏଇଟାକେ ଥଣ୍ଡା ହେଲା ପରେ ଡବାରେ ଭରିଦେମୁ, ବୋଇଲେ ରହିଯାଏସି 8-10 ଦିନ ପୁରା ରହିଯିବା। ଜହ ତମେ ଯେତେ ଖାଇବ ତ ସରତେଲ୍ ଯିବା, ବାକି ନି ବହୁତ ବଢ଼ିଆ ରହେସି ଷ୍ଟୋର ହେଇକରି। ତ ଏଥିର ଲାଗି କରିଦେଇଛୁ। ଫିର୍ ବି ସେଥିର ଟେଷ୍ଟ ଆଏଲା। ଚାମୁଚ ନି ଆନି କେଁ? ଏଇଟା ରନ୍ଧାରନ୍ଧି ଆରମ୍ଭ କଲୁନ। ଏଇଟା ଟେଙ୍ଗନା ଆଉ ବଏଁରାର ଛୋଟ ଛୋଟ ଝୁରି ପାଇଛୁଁ ଏଥର। କେଡ଼େ କେଡ଼େ ଫୁଟୁଛେ ସବୁ। ତ ସେଦିନ ବଡ଼ଟା ପାଇଥିଲୁ, ଏଇଟା ଟିକେ ଛୋଟ ଛୋଟଟା। ଆମର ଏଇଟା ବି ହେନ୍ତା କରି ଚୁଟଚୁଟା କରମୁ, ବିଲେଇ ଆଇଲାନ। ହେଇ, ହଁ। ହଁ, ବାସ୍ନାରେ ପଲେଇ ଆଉଛେ ବିଲେଇ। ହଁ, ତ ଏଇଟା ସୁରସୋ, ସୁରସି ଯେନ୍ଟା ବଟା କରିକି ଆମୁଲ ଉମାଲ ସବୁ ଦେଇକରି ଏଇଟା ଏଥିରେ ଚୁଟଚୁଟେଇ ଦମୁ ସବୁକେ। ରନ୍ଧା ବଢ଼ା ଏଇଟା ସରଲାନ, ହେଟା ଅଧାଟିଆ କରିଥିଲୁ। ଏଇଟା ହଉଛେ ରାହେଡ଼ ଦାଏଲ, ଆଉ ଏଇଟା ଝୁରି ପୁରୁଗା, ଯେନ୍ଟା କି ଟେଙ୍ଗନା ଆଉ ଯେ ବଏଁରା। ଏ ହେଣୁଆ ପାତରଘଣ୍ଟା। ଏଇଟା କରିଛେ କାକେର ସାକରା, କାକେରର ସାକରା, ଯେନ୍ଟା କି ଭୁଜି ମାନକୁ କରାହେସି, ଆର୍ ଯେନ୍ତିଆ ନୂଆଖାଇ ହେନ୍ତା ଟାଇମ୍ ମାନକୁ କରାହେସି। ଆଉ ଏଇଟା ସୁନସୁନିଆ ଶାଗ୍। ତ ଏଇଟା ଥିଲା ରନ୍ଧା ବଢ଼ା, ଇହାଦେ ଏଇଟା ସରଲା, ଆଜିକା ଲେଟ୍ ହେଇଗଲା ଟିକେ। ଆଉ ଯେ ଏଇଟା ଯେ ଆଲୁ ଭଜା ଆଉ ଯେ ବାଇଗଣ ଭଜା ଟିକେ କରିଛୁଁ। ଲୋପା ବାପା ନି ଖାନ୍ ଝୁରି, ତ ସେଥିର ଲାଗି ସେ ନି ଖାଏବା ଏଇଟା ମାଛ ମାଂସ, ଏସିଡ୍ ହେଇଯାଉଛେ ବୋଲିକରି, ଆର୍ ଏଇଟା ତାକର୍ ଲାଗି ଫେର୍ ଭଜା ଭାଜି ଦେଇଛୁଁ। ତ ଆଜି ଥିଲା ଆମର୍ ରନ୍ଧା ବଢ଼ା ଏତେ, ସଇଲାନ ଇହାଦେ। ବାଜେ ଦେ ଚିଟକ। ଫଲ୍ ଚିଟକା ଆଜି ଖାଏମୁ। ହଁ ପରା। ହେଣୁଆ ଆରୁ କଞ୍ଚା ମିର୍ଚା, ଲେସୁନ୍, ମୂଲା, ୱାଓ। ଅଲଗାଟା କିଛି ଆର୍ ଦରକାର ନାଇଁ ପଡ଼େ। ନାଇଁ? ଲେସୁନ୍‌କେ ଚିଟକି ଦିଅ ଜୋରସେ। 1:30 ବାଜିଲାନ, ଏଇଟା ନାନୀ ମୁଇଁ କରି ଖାଉଛୁଁ। ମେଘ ପାଗ ପୁରା କେନ୍ତା କରିଛେ, ଗୁଡ଼ୁଗୁଡ଼ଉଛେ। ଶାଗ୍ ଟିକେ କଏରା ଦିଶେ ନେ। ଶାଗ୍ ଟିକେ କଏରାଟା ବୋ।